ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ତ ଇଟା ଦେଖୁନ୍, ମୁଇଁ ଗାଧି ବୁଡ଼ିକିରି ପଲେଇ ଆସ୍ଲିନ। ଆଜକା ବହୁତ ଜଲ୍ଦି ଗାଧି ଦେଇଥିଲି। ଆଜ୍ କିନି ଆମର୍ ଯେନ୍ ଗଛ୍ କଟା ହଉଛେ ନାଇଁ କେଁ, ବାହାରର୍ ଆମର୍ ପିପଲ୍ ଗଛ୍ ଯେନ୍ କାଟିଛନ୍, ତ କାଏଲ୍ କାଟ୍ଲେ, ତ କାଏଲ୍ ନାନୀ ଘରେ ଦେଇଥିଲେ ଖାଇବାର୍ ପିଇବାର୍ କେ, ତ ଆଜକା ମୋର୍ ପାଲି ଏ। ତ ହେନ୍ତା ସାହାଯ୍ୟ କାମ୍ ଯାହା ବି ହେସି ନା, ଆମେ ଦୁହି ଲୋକ ଭାଗ ବଣ୍ଟା ହେଇକିରି କରସୁଁ। ତ ଆଜକା ମୋର୍ ପାଲି ଏ, ତ ମୁଇଁ ବଢ଼େଇ ପୁରୁ ଗାଧି ବୁଡ଼ି କରି ରେଡ଼ି ହେଇଯାଇଛେଁ। ନାସ୍ତା ପତର୍ ବି ବନାମି ଆଉ ଭାତ୍ ତୁନ୍ ବି ରାନ୍ଧମି। ତ ଇନ କିନି ମୁଇଁ ଚୁଲ୍ହି ଜାଲ୍ମି ଆଜକା, ଆଉ ଭାତ୍ଟା କିନି ବଡ଼୍ ଗଞ୍ଜ ଥି ରାନ୍ଧଲେ ଯାଇକିରି, ଆଉ ବଡ଼୍ ଗଞ୍ଜ ଥି ନାଇଁ ରାନ୍ଧବ ବଲେ ନାଇଁ ହୁଏ। ତ ହେଥିର୍ ଲାଗି ଚୁଇଲ୍ ଜାଲ୍ବାର୍ କେ ପଡ଼ବା, ଇଣ୍ଡକ୍ସନ୍ଟା ତ ଭାଙ୍ଗି ବି ଯିବା ହେତ୍କି ବଡ଼୍ ଗଞ୍ଜ ବସାଲେ। ତ ହେଥିର୍ ଲାଗି ବୋଲିକିରି ବଢ଼େଇ ପୁରୁ ଉସରେଇ ପକେଇଛେଁ କବାର୍। ତ ଦେଖୁନ୍ ଫ୍ରେଣ୍ଡସ୍, ଇହାଦେ କ୍ରିଷ୍ଣା ଉଠି ଯାଇଛେ, ଆଉ ଇହାଦେ ମୁଇଁ ଯାଉଛେଁ ପୂଜା କରମି। ଦେଖୁନ୍, ଦେଖୁନ୍, 8 ବଜି ଗଲାନ। ମୁଇଁ ରାତି 4 ବଜେ ଉଠଲି, ଉଠିକିରି ମୋର୍ ଭିଡିଓ ଏଡିଟିଂ କଲି। ଆଉ ତ ଆଜକା କିନି, କ୍ରିଷ୍ଣା ଆମର କିନି ଗୁଟେ ରାଇମ୍ସ ଗାଏବା, ଆଉ କାଏଁଟା ଗାଏବା ଯେ, ଏ ବେଟା, ସେଟା ଗାଇଦି ତ, ଜନି ଜନି। Johnny, Johnny, yes, papa, no, papa, no, papa, wow. ये, अपने ताली बजाଉଛି, ये। अब मछली जल की रानी है। पतली नदी का पानी है। ये। ଆଉ ଗୁଟେ କାଣା ଗା? ହଁ, ଅକର ବକର। 80 90। 100 में लागा। चोर निकल के भागा। चोर के घर में 12 बजे। ये। ଆଉ କେନ୍ଟା ଗାମା? ଆଉ କାଣା ଗାମା କି? ଆଉ କାଣା ଗାମା ବେଟା? ଝୁଲରେ ନିତାଇ ଝୁଲ। ହଁ, ଝୁଲରେ ନିତାଇ କରବା ପଡ଼େ। ହଁ, ଚଲ କହ। ଝୁଲରେ ନିତାଇ ଝୁଲ। ଝୁଲି ଝୁଲି ଆସେ। ଝୁଲି ଝୁଲି ଆସେ କହ। ଆଦେ। ଏ ବେଟା, नानी के घर जाएंगे? ହଁ। ହଁ। ହିନ୍ଦୀ କହିଦେ ଟିକେ। ଆମର କୃଷ୍ଣା ଏଥର ହିନ୍ଦୀ କହେସି, କହେସି, "मम्मी, मैं ये खाऊंगा," କହେସି। "मैं ये खाऊंगा।" ଆଉ ମୋର୍ ଶାଶ୍ କେ ତ୍ରାହି ତ୍ରାହି କରି ନଉଛେ ନା କର, ତାକୁ ମାରି ପିଟି ଅବସ୍ଥା। नहीं खाऊंगा। ଇ ମାଗୋ। ନା କାନେ ପିଟୁଛୁ ତ କେନ୍ତା ନା କାନ୍ଦମି ବେଟା? ଇବା ମୋର୍ ଟିକଲି କାହିଁ ନେଲୁ ରେ? ମୁଇଁ କାନ୍ଦମି ଏଗନ। ତୁଇ ବି କାନ୍ଦୁଛୁ? ଏବା ନା କାନ୍ଦି, ନା କାନ୍ଦି ବେଟା। ଚାଲୁନ୍ ମୁଇଁ ପୂଜା କରସି, ଆଉ ତାପରେ ଟିକେ ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ଫ୍ରେଣ୍ଡସ୍, ଆଜକା ମୁଇଁ ଆପଣମାନଙ୍କୁ ଏନ୍ତା ଆପ୍ଲିକେସନ ବିଷୟରେ ଗୁଟେ ବତାମି, ଯେନ୍ଥିରେ କି ଆପଣମାନେ ଘରେ ବସିକରି ହଜାର ହଜାର ଟଙ୍କା କମେଇ ପାରବେ। ଇ ଆପ୍ଲିକେସନର ନାଁ ହଉଛି ରମି ୱେଲ୍, ଯେନ୍ଟା କି ମୋର୍ ଡିସ୍କ୍ରିପସନରେ ଅଛେ। ସେନୁ ଯାଇକରି ଆପଣମାନେ ଇ ଆପ୍ କେ ଇଜିଲି ଡାଉନଲୋଡ କରିକରି ଏଥିରେ ଗେମ୍ ଖେଲିକରି ପଇସା କମେଇ ପାରବେ। କେନ୍ତା ଗେମ୍ ଖେଲି କରିକରି ପଇସା କମାବେ, ଏଖେନ୍ ମୁଇଁ ଆପଣମାନଙ୍କୁ ଇନ ବତେଇ ଦଉଛେଁ। ତ ଦେଖୁନ୍ ଭିଡିଓ କେ ଭଲ୍ କରି। ଗେମ୍ କେ ଓପନ କରବେ କି ଏନ୍ତା କିଛି ଇଣ୍ଟରଫେସ ଆପଣମାନଙ୍କୁ ଦିଖବାର୍ କେ ମିଲବା। ଇନ ମୋବାଇଲ ନମ୍ବର ଦେଇକରି ବାଉଣ୍ଡ କରି ପକାବେ। ତାର୍ ପରେ ଆପଣମାନେ 3000 କଏନ୍ କେ ସିଲେକ୍ଟ କରିକରି ଆପଣମାନେ ଗୁଗଲ ପେ ୟା ଫିର୍ ପେଟିଏମ ରେ ଡାଲି ପକାବେ। ତାର୍ ପରେ ଇନ ଖେଲବାର ଅଛି ଆପଣମାନଙ୍କୁ ଡ୍ରାଗନ ଭର୍ସେସ ଟାଇଗର। ସବସେ ପହଲା ମୁଇଁ ବେଟ୍ ଲଗାଉଛେଁ ଟାଇଗର ରେ 100 ଟଙ୍କା। ତ ଦେଖୁନ୍ ଇନ କିଏ ଜିତୁଛେ, କିଏ ହାରୁଛେ। ତ ଦେଖୁନ୍ ମୁଇଁ ଇଟା ହାରି ଗଲିନ। ତାର୍ ପରେ ମୁଇଁ ତିନ୍ ଗୁନା କରି ଦଉଛେଁ। ଦେଖୁନ୍, ତିନ୍ ଗୁନା କରିକରି ମୁଇଁ ଫିର୍ 300 ଟଙ୍କା ଲଗାଲି। ତ ଇନ କିଏ ଜିତୁଛେ ଦେଖୁନ୍। ତ ଦେଖୁନ୍ ଇଟା ବି ମୁଇଁ ହାରି ଗଲି। ତ ଇତାର୍ ପରେ ଫିର୍ ସେ ମୁଇଁ ତିନ୍ ଗୁନା ଇତାର୍ ଲଗାବି। ତ 900 ଟଙ୍କା ମୁଇଁ ଇନ ଲଗେଇଛେଁ। ଦେଖୁନ୍, ଇହାଦେ ଦେଖମା ଜିତୁଛେଁ କି ହାରୁଛେଁ। ତ ଦେଖୁନ୍ ଇଟା ବି ମୁଇଁ ହାରି ଗଲି। ତାର୍ ପରେ ଫିର୍ ସେ ମୁଇଁ ତିନ୍ ଗୁନା ଲଗାମି। ତ 2700 ଟଙ୍କା ଲଗାବାର କଥା, ବାକି ମୋର୍ ପାଖେ 2100 ହିଁ ଅଛି। ତ ମୁଇଁ 2110 ଟଙ୍କା ହିଁ ଲଗେଇଛେଁ। ଆଉ ଦେଖୁନ୍ ଇଟା ମୁଇଁ ଜିତି ଗଲି। ତ ଆପଣମାନେ ଇନ ୱାଲେଟ ରେ ଚେକ୍ କରି ପାରୁଥିବେ, 4115 ଟଙ୍କା ମୁଇଁ ଜିତି ଯାଇଛେଁ। ଆଉ ଇଟାକେ ଆପଣମାନେ ୱିଡ୍ରଲ୍ ବି କରିପାରବେ। ଇଜିଲି ଆପଣମାନେ ଇ ପଇସାକେ ୱିଡ୍ରଲ୍ ବି କରିପାରବେ UPI, bank account details ଇନ ଦେଇକରି। ତ 4000 ଟଙ୍କା ମୁଇଁ ଇନ ୱିଡ୍ରଲ୍ କରମି। ଆଉ ଡିସ୍କ୍ରିପସନ ରେ ଲିଙ୍କ ଅଛେ, ସେନୁ ଯାଇକରି ଡାଉନଲୋଡ କରିକରି ଆପଣମାନେ ବି ଗେମ୍ ଖେଲୁନ୍ ଆଉ ପଇସା କମଉନ୍। ମୁଇଁ ଜାନିଛେଁ ଇ ଭିଡିଓଟା ବହୁତ ଲୋକକୁ ବୋର୍ ଲାଗିଥିବା, ତ ଭିଡିଓର ଭିତରେ ଦେବାର କାରଣ ବି ଏଇଟା ଯେ କିନି ଯାହାକେ ମନ୍ ନାଇଁ ଲାଗ୍ବା ସେ ସ୍କିପ୍ କରିକିରି ଖାଲି ବ୍ଲଗିଂ ବି ଦେଖିପାରବେ। ଆଉ ପଇସେ ଦୁଇ ପଇସା ଲାଗି ଦେଖ, ୟୁଟ୍ୟୁବରେ କମାନିର ଜରିଆ ଏଇଟା। ଆଉ ଆଡଭର୍ଟାଇଜ୍ ବି ଲୋକ୍ କରିକିରି ମାନେ ଏନ୍ତା ପଇସା କମାସନ୍, ପ୍ଲସ୍ ଭିଡିଓରୁ ବି ପଇସା ଆଏସି। ତ ହେଥିଲାଗି ଆମକୁ ବି କରବାର୍କେ ପଡ଼୍ସି। ଆଉ ମୁଇଁ ଏକଲା ହିଁ ନୁହେଁ, ବହୁତ ଲୋକ୍ ଅଛନ୍ ଯେନ୍ ମାନେ କି ଜିନିଷ୍କେ କରସନ୍। ତ ଯାହାକେ ବି ବୋର୍ ଲାଗ୍ସି ନା, ତ ଆପଣମାନେ ସ୍କିପ୍ କରିଦେବେ ଆଉ ବ୍ଲଗିଂକେ ଦେଖିବେ। ଆଉ ସମସ୍ତଙ୍କୁ ମୁଇଁ ସରି କହୁଛେଁ ଭିଡିଓକେ ଦେବାର୍ ଲାଗି। ତ ଏଇଟା ଦେଖୁନ୍, ମୁଇଁ ସେମି ଆଲୁ ତରକାରୀ କରମି। ତ ସେଥିଲାଗି ମୁଇଁ କଢ଼େଇରେ ପାଏନ୍ ଦେଲି, ହଲ୍ଦି ନୁନ୍ ଦେଇ ଦେଇଛେଁ। ସେମି, ଆଲୁ, ବାଇଗନ୍ କାଟିଥିଲି, ତ ଏଇଟାକେ ଦେଇକରି ମୁଇଁ ଡାବି ଦେମି, ସିଝେଇ ଦେମି। ଆଉ ତାର୍ପରେ ଯାଇକରି ମସଲା ସନ୍ତଲି କରି ମୁଇଁ ସେମି ତରକାରୀ କରମି। ତ ଏନ୍ତା। ଆଉ ଆଜକା ଦେଖ, ସୋଜ୍ ଦିନେ ପଛେ କିନି ମତେ କେତନି କେତେ ଭିଡ଼ା ଲାଗ୍ସି, କେନ୍ତା କାଣା କରମି ବାକି। ବାକି ଆଜ୍ କୃଷ୍ଣା ନା ମାନେ କି କାଣା କହେବି, ହେତେ କହେସନ୍ ନି କେଁ, କାମ୍ ଥିଲେ କାମ୍ ହେନ୍ତେ ବି ଓସରି ଯାଏସି, କାମ୍ ନା ଥିବା କିନି ବସି ବସି ଜହ ବେଲ୍ ହେଇଯାଏସି। ତ ହେଥିଲାଗି ଆଜ୍ ମତେ ଜଣା ଥିଲା କି ନାଇଁ, ଆଜ୍ ମତେ ଟିକେ ଜହ କାମ୍ କରବାର୍ ଅଛି ବୋଲିକରି ମୁଇଁ ଆଉ ଆଜ୍ ସୁସ୍ତେଇ ନାଇଁ, ଖାଲି କାମ୍ରେ ହିଁ ସକାଲୁ ମୁଇଁ ଲାଗିଛେଁ ଆଉ ଫଟ୍ନୁ ମୁଇଁ କାମ୍ ବି ସାରି ଦେଇଛେଁ। ବାକି ମୋର୍ ଛୁଆଟା କିନି ଆଜକା ସକାଲୁ କାନ୍ଦିଛେ ଯେ, କାନ୍ଦିଛେ ଯେ, କାନ୍ଦିଛେ ଯେ, କେତନିଟି କାନ୍ଦିଛେ। କେତେବେଲେ ପଡ଼ି ହଉଛେ, କେତେବେଲେ କାଣା ହଉଛେ, ତାହାକେ ଯେତେ ମନା କଲେ ବି ନାଇଁ ମାନବାର୍। ସେ ତ ଛୁଆଟିଏ, ସେ କେନ ବୁଝଲାନ, ଇନକେ କି ସେନକେ ନାଇଁ ଯ ବେଲେ ହେଲେ ସେ କେନ ମାନବା? ତ ହେନ୍ତା ତାର୍ ବାପା ବି ଦେଖ ଟିକେ କହେଲି ଯେ ତାହାକୁ ତ ଆଜକା ବାହାନା ମିଲି ଯାଇଥିଲା କି ହଁ, ଆଜ୍ ଗଛ୍ କଟା ହଉଛେ ମାନେ ମତେ ସେନ ହିଁ ରହେବାର୍ ଅଛେ ବୋଲିକରି। ସେ ସେନ ରହୁନ୍ ଆଉ ନାଇଁ ରହୁନ୍, କିଛି ଦରକାର୍ ନାଇଁ ଥି ତାକର୍ ସେନକା, ଲେକିନ୍ ସେ ବାହାନା ଲାଗି ସେ ସେନ ଥିଲେ ଆଉ ଛୁଆକେ ନାଇଁ ଦେଖିଲେ। ତ ଦେଖୁନ୍, ଆଜକା କିନି ଗଛ୍ କାଟି ଆଏବେ, କାଏଲ୍ ବି ଆସିଥିଲେ, ବାକି କାଏଲ୍ ନାନୀ ଦେଇଥିଲେ ଖାଇବାର୍ ଲାଗି, ଆଜକା ମୁଇଁ ଦେମି। ତ ଏଇଟା ଗୁଟେ ମୁଇଁ ଆମାଜନରୁ ଚୁଲ୍ହା ମଗେଇଛେଁ, ଟିନ୍ର ଏ। ତ ଏଥିରେ ମୁଇଁ ଦୁଏ ଜାଲି ଦେଖ୍ମି କେନ୍ତା ହେବା, କେନ୍ତା ନାଇଁ ଯେ। ସକାଲୁ କିନି କାମ୍ କଲା, ସକାଲୁ କାମ୍ କଲା ଟାଇମ୍ରେ ମୁଇଁ ଆନିଥିଲି ସବୁ। ତ ଏନ୍ତା ଜିନିଷ୍ ମୁଇଁ ଫାର୍ଷ୍ଟ ଟାଇମ୍ ଇନୁ ଅର୍ଡର କରିଛେଁ ଆମାଜନରୁ। ଆଉ କେନ୍ତା ହେବା କେନ୍ତା ନାଇଁ, ଭଲ୍ ଜଲବା କି ନାଇଁ ଯେ ମୁଇଁ ତ ନାଇଁ ଜାନି, ବାକି ଟ୍ରାଏ କରମି ଆଉ କେନ୍ତା ଆପଣମାନଙ୍କୁ ରିଭ୍ୟୁ ବି ସେୟାର କରମି। ବହୁତ ବହୁତ ହି ବଢ଼ିଆ ଲାଗଲା ମତେ ଯେତେବେଲେ ଏଟାକେ ମୁଇଁ ଜାଲିକିରି ରାନ୍ଧଲି। ଆଉ ଇଥିରେ ଗୁଟେ ବଢ଼ିଆ ଜିନିଷ୍ କାଣା କହେମି, ଇଥିରେ କିନି ଆପଣମାନେ କେନ୍ସି ନିକେ ବି ନେଇକିରି ରାନ୍ଧି ପାରବେ, ଜୁଏ ଜଲୁଥିବା ଆଉ ବି ଖସରେଇକିରି ନେଇ ପାରବେ, ମାନେ ହେନ୍ତା ଅଛି ଇ ଚୁଲ୍ହାଟା। ଆଉ ଗୁଟେ ଖାସିୟତ ହଉଛେ ଖାର୍ ନାଇଁ ପଡ଼ବାରଟା। ଯେନେ ଡବା ବାଗିର୍ ଅଛି ନା ଚୁଲ୍ହାର ସାଙ୍ଗେ, ତ ସେ ଡବା ବାଗିର୍ ଥି କିନି ସବୁ ଖାର୍ ରହିଯାଉଛି ତଲେ, ବିଲକୁଲ କେଚରା ବି ନାଇଁ ହେବାର୍, ଆଉ ଜୁଏ ବି ବହୁତ ବଢ଼ିଆ ଜଲୁଛି। ଆପଣମାନେ ଯଦି ମଗାବାର୍କେ ଚାହୁଁଛନ୍ ବେଲେ ବି ମଗେଇ ପାରବେ। ମୁଇଁ 500 ଟଙ୍କା ଥି ଟିକେ ମଗେଇଛେଁ ଆମାଜନରୁ ଟିନ୍ରଟା। ଆଉ ଯେତେବେଲେ ମୁଇଁ ମଗାଲି ନା, ମତେ ଲାଗୁଥିଲା ବହୁତ ବଡ଼ଟେ ଥିବା କହିକିରି, ଦେଖଲା ବେଲେ ଆନଲି ଘରକେ ବେଲେ ମତେ ବହୁତ ହି ବଢ଼ିଆ ଲାଗଲା। ଆଉ ମୋର୍ ହିସାବରେ ମୁଇଁ ଯେନ୍ତା ସାଇଜ୍ର ଖୋଜୁଥିଲି, ମତେ ହେନ୍ତାଟା ନ ମିଲିଗଲା। ତ ଇଆଡ଼େ କିନି ମୁଇଁ ଅନ୍ଧନ ବସେଇଦେଲି ଚୁଲ୍ହାଥି, ଆଉ ଇଆଡ଼େ ମୁଇଁ ବସେଇ ଦଉଛେଁ ସେମି ତରକାରୀ। ତ ମସଲା ଇନ ସନ୍ତଲି ଦେବି, ଆଉ ତାରପରେ ମୋର୍ ରନ୍ଧା ବଢ଼ା ହେଇଯିବା। ଭାଜି ଶାଗ୍ ଆନବାର୍ କି ମହାରାଜକେ କହିଛେଁ, ଲାଲି ଭାଜି ଆନବ ଯେ ଖଡିମା। ଆଉ କାଏଁ ବେଲେ ଦେଖ, ଗୁଟେ ତୁନ୍ରେ ନାଇଁ ଭଲ୍ ଲାଗେ। ଆମେ ଘରେ ଥିଲେ ତ ଖାଇଦେସୁଁ ଗୁଟେ ତୁନ୍ରେ, ବାକି ଲୋକ୍ ବାକ୍ ଟିକେ ହେଇଥିଲେ ଟିକେ ନାଇଁ ଭଲ୍ ଲାଗେ। ଆଚାର୍, ଲେମ୍ବୁ, ମିର୍ଚା ସବୁ ଆନି କହିଛେଁ, ତ ସେଟା ସବୁ ଦେଇଦେବି। ଆଉ ଲାଲି ଭାଜି ଆଉ ସେମି ତରକାରୀ ଦାଏଲ୍ କରି ମୁଇଁ ରାନ୍ଧିଦେବି। ତ ହେନ୍ତା କରିକିରି। ଆଉ ଇ ଶାଢ଼ୀଟା କିନି ଆମାଜନରୁ ମଗେଇଥିଲି, ଆପଣମାନଙ୍କୁ ରିଭ୍ୟୁ ବି ଦେଖେଇଥିଲି, ବାକି ମତେ ହେତେ ଖାସ୍ ନାଇଁ ଭଲ୍ ଲାଗ୍ବାର୍। ଆଉ ଯେନ୍ ଗୋଲ୍ଡେନ୍ କଲର୍ର ଟିକେ ବର୍ଡର ବାଗିର୍ ଅଛେ କିନି, ସେଟା ଟିକେ କୁକୁଡ଼ିଲା ବାଗିର୍ ହେଇଯାଉଛେ। ହଁ, ଏଥି ଭେଲ୍ ଫଲ୍ସ ଲଗାଲେ ଭେଲ୍ ଭଲ୍ ଲାଗ୍ବା, ବାକି ଏନ୍ତା ନର୍ମାଲ୍ ହେଲେ ଭଲ୍ ନାଇଁ ଲାଗ୍ବାର୍। ବାକି ପୁରା ମୁଲାୟମ୍ ଅଛି, ପିନ୍ଧି ହେବା ଖରା ମାସେ। ତ ଏଇଟା ଦେଖୁନ୍, ଚାଉଲ୍ ଲଗେଇଦେଲି, ଆଉ ଚାଉଲ୍ ମୁଇଁ ଲଗେଇଛେଁ କେତେଗା, ତିନ୍ ଡବା ଆଉ ଅଧା। ଡବା ମାନେ 3 ପା, 3 ପା ଆଉ ଅଧା ଲଗେଇଛେଁ। ଆମେ ଦୁହି ଲୋକ ଥିଲେ ପାଏ ଲଗାସି, ତାକର୍ ଲାଗି 2 ପା ଆଉ ଅଧା ଏକ୍ସଟ୍ରା ଲଗେଇ ଦେଇଛେଁ। ଭେଲ୍ ଖାଏବେ ଆଉ କାମ୍ କଲା ଲୋକକୁ ଖାଏସନ୍, ଭୋକ୍ ଲାଗ୍ସି ତାହାକୁ ବହୁତ୍ଟେ, ମେହନତ୍ କରସନ୍ ନା ସେମାନେ। ଆଉ ଘରେ ବସ୍ଲା ଲୋକକୁ ନାଇଁ ଭୋକ୍ ଲାଗେ, ଆଉ ଯେତେ ବି ରାନ୍ଧଲେ ଅଗଲି ଯାଏସି। ହେଥିଲାଗି ମୁଇଁ ଟିକେ ବେଶୀ ନ ଲଗେଇ ଦେଇଛେଁ। ଦେଖୁନ୍ କେତେ ମସ୍ତ ଚୁଲ୍ହା ଜଲୁଛେ। ଆପଣମାନେ ବତାବେ ଭଲ୍ ଲାଗଲା କି ନି। ଭାତ୍ ହେଇଗଲା, ତାପରେ ଦାଏଲ୍ ରେଡିମେଡ୍ଟା କିନି ଆମେ ଦୁକାନୁ ଘିନି ଆନିଥିଲୁ। ତ ସେଟା ବହୁତ ଦିନ ହେଲାନ ମୁଇଁ ଭାଜ୍ମି ଭାଜ୍ମି ବୋଲୁଥିଲି, ନା ଭାଜୁଥିନ, କୃଷ୍ଣା ବଦମାସି କରୁଥିଲା, ହେଥିଲାଗି ମୁଇଁ ତାହାକେ ରିସା ହଉଥିଲି। ଆଉ କାଁ କରବ, ଏନ୍ତା ରିସା ହେଇ ହୁଆ କରି ସବୁ ଖାନା ପିନା ବନାବାର୍କେ ପଡ଼୍ସି ସବୁଦିନି, ଆଉ ଦିନକର୍ କଥା ନୁହେଁ। ତ ତ ଇଟା ମୁଇଁ ମୁଗ୍ ଦାଇଲ୍କେ ଟିକେ ଭାଜି ଦଉଛେଁ। ଟିକେ ଟିକେ ଭାଜି ଦେବ ନା ବେଲେ ଟିକେ କଞ୍ଚା ବତରିଆ ଯେନ୍ ଥିସି ନା, ତ ସେଟା ଠିକ୍ ଥିସି। ଆଉ ଇଟା ବ୍ଲାଉଜ୍ର ଆଜ୍ ହାଲତ ଖରାପ ହେଇଯାଇଛେ, ବ୍ଲାଉଜ୍କେ ଆଜ୍ ମୁଇଁ ଉଲ୍ଟିଆ ପିନ୍ଧିଥିଲି, ଆଉ ବିଲକୁଲ ୟାଦ୍ ହିଁ ନାଇଁ ହେଲା। ଏନ୍ତା ବ୍ଲାଉଜ୍ ମାନକେ କିନି, ମାନେ କାଣା କହେମି, ସିଧା ଉଲ୍ଟା ଜାନି ନାଇଁ ହୁଏ। ତ ଏନ୍ତା ବହୁତ ଲୋକ୍ କହେବେ, ଇଥିର୍ ଲାଗି କମେଣ୍ଟ କରବେ, ହେଥିର୍ ଲାଗି ତାର୍ ଆଗରୁ ମୁଇଁ ବତେଇଦେଲି। ତ ଏଇଟା ଦେଖୁନ୍, ଲାଲି ଭାଜି ପୁରା ଫ୍ରେଶ୍ ଆଉ ପୁରା ତାଜା ଥିଲା। ମହାରାଜ ଇହାଦେ ଜଷ୍ଟ ନେଇକରି ଆଇଛନ୍। ତ ମୋର୍ ରନ୍ଧାବଢ଼ା ପୁରା ସରି ଯାଇଥିଲାନ। ତ ପହେଲା ମୁଇଁ ଭାଜିକେ ଧୁଇ ଦଉଛେଁ। ଧୁଇ ଧୁଇକିରି ଦୁଇଥର ତିନିଥର ଧୁଇକିରି ତାପରେ କୁଲାରେ ରଖି ଦଉଛେଁ ଆଉ ତାରପରେ କାଟିଦେମି। ଆଉ ଇ ଟାଇମ୍ରେ କିନି ଯେନ ମୁଇଁ ଚୁହ୍ଲାରେ ରାନ୍ଧୁଥିଲି ନା, ସେନ ବହୁତେ ଖରା ହେଇଯାଇଥିଲାନ। ତ ଚୁହ୍ଲାକେ ମତେ ଇ ମାନେ ଟିକେ ଛାଏଁ ଆଡ଼କେ ଆନବାର୍କେ ପଡ଼ବା। ତ ଛାଏଁ ନିକେ ବି ମୁଇଁ ଆନମି, ବାଥରୁମ୍ ଯେନ୍ ମୋର୍ ଅଛେ ତାର୍ ସାଇଡ଼୍ରେ ରଖମି। ହେଲେ ଇହାଦେ ଇନ ଦେଖୁନ୍, ଇନ ଆନିକିରି ରଖଲି। ତ ଇନ ବହୁତଟେ ବଢ଼ିଆ ସେ ରାନ୍ଧି ହେଲା। ଆଉ କିନି ଟିକେ କଲା ହେଇଯାଇସି ବାକି କାନ୍ଥି ମାନେ ନା, ଏନ୍ତା ଚୁହ୍ଲାଥି ରାନ୍ଧବ ବେଲେ। ତ ହେଥିଲାଗି ମୁଇଁ ଟିକେ ସାଇଡ଼୍ କରିକିରି ଫେର୍ ରଖଲି ବେଲେ ଆଉ କଲିଆ ନାଇଁ ହେଲା। ତ ମୁଇଁ ଭାବୁଛେଁ ନା, ଲୋକ୍ ବାକ୍ ଆସ୍ବେ ବେଲେ ଏନ୍ତା ଇନେ ନ ଥିବା ଚୁହ୍ଲାଟା ଯେ କିନି ବଢ଼ିଆ ରାନ୍ଧି ହେବା। ତ ବାକି ଛୁଆମାନକୁ ଟିକେ ଡର୍ ଏ, କାଏଁଯେ ଇଟା ତପୁଥିବା ନା, ଚୁଇଲ୍ ଜାଲବ ଆଉ ଯଦି ଉତରେ ଉତରା କିରି ମଡ଼େଇ ଦେବ ବେଲେ ବି ଘାଏ ତପୁଥିବା, ଯେନ୍ତା ହେଲେ ଜୁଏ ଥିବା ସେଥି। ତ ହେଥିଲାଗି ଛୁଆମାନକୁ ଟିକେ ଦେଖିକିରି ରଖବାର୍ କଥା। ତ ଇଟା ଦେଖୁନ୍, ଭାଜିକେ ମୁଇଁ କିନି ଭଲସେ ଚୁନି ଚୁନି କରି କାଟିଦେବି, ବାଇଗନ୍ ଦେଇକରି। ବରି ନାଇଁ ଦିଏଁ, ବାଇଗନ୍ ଆଉ ଲାଲି ଭାଜି କରି ହିଁ ବନେଇଦେବି, ଲେସୁନ୍, ସୁରସୋ ପରଜି କରି, ବହୁତ ହି ବଢ଼ିଆ ଲାଗ୍ବା। ତ ବାସ୍ ସେଇଟା ଥିଲା। ଦିନ୍କେ ଦିନ୍ ଦେଖ, କହେତେ କହେତେ ଦିନ୍ ପଲେଇ ଆସ୍ଲାନ ଦିନ୍ ବିହାଘର୍ ଯିବାର୍। ମତେ ବହୁତ ଖୁସ୍ ଲାଗୁଛେ। ଆଉ କାଏଁଯେ ଖୁସ୍ ଲାଗୁଛେ କହେମି କେଁ, ଇଥର କିନି ବିହାଘର୍ ଥି ମୋର୍ ମାଉସୀର୍ ପୁଅର୍ ଯେନ୍ ବିହାଘର୍ ହେବା, ସଭେ ଆସ୍ବେ, ମାନେ କାଣା କହେମି, ବହୁତ ଲୋକକୁ ଡାକିଛି। ତ ଯାହାର୍ ସାଙ୍ଗେ ମୁଇଁ ଭେଟ୍ ଘାଟ୍ ନାଇଁ ହେବାର୍ ନା ବହୁତ ଦିନ୍ ହେଲାନ, ତାହାକୁ ବି ଭେଟ୍ ହେଇପାରମି। ମୋର୍ ମାଉସୀ ମାନେ, ମୋର୍ ମାର୍ କାକାର୍ ଝି ମାନେ, ମାନେ ସମସ୍ତେ ଆସ୍ବେ। ତ ବହୁତ ଖୁସ୍ ଲାଗୁଛେ କି ହଁ, ଚାଲ ଯିମା, ସବକର୍ ସାଙ୍ଗେ ଭେଟ୍ ହେଇକରି ଆସ୍ମା। ଆଉ ସବୁନୁ ବେଶୀ ଖୁସିର୍ କଥା ହଉଛି କ୍ରିଷ୍ଣା ମୋର୍ ପାଖେ ଅଛେ। ମୁଇଁ ଯେତ୍କି ଥର ବି ମୋର୍ ମାମୁଁ ଘର୍ ଯାଏଁ କିନି, ପହେଲାର୍ କଥା କହୁଛେଁ, ଯେତେବେଲେ ଛୁଆ ନାଇଁ ହେଇଥିନ, କ୍ଷୀରୋଦାର, ମାନେ ମୋର୍ ମାଉସୀର୍ ଝିର୍ ବି ବିହାଘର୍ ଯାଇଥିଲୁ ଆମେ, ହେ ଟାଇମ୍ରେ ମୁଇଁ ଭିଡ଼ିଓ ନାଇଁ ବନଉଥାଇ। ତ ହେ ଟାଇମ୍ରେ ବି କିନି ମୁଇଁ ଏକ୍ଲା ଯାଇଥିଲି, ତ ମତେ ବହୁତ ଦୁଃଖ ଲାଗେ କି ହଁ, ଦେଖ, ସବକର୍ ଛୁଆ ପିଲା ହେଲେନ, ମୋର୍ଟା ଖାଲି ନାଇଁ ହେଇ ବୋଲି। ବାକି ଇଥର ସେ ଜିନିଷଟା ନାଇଁ ଥାଏ ଆଉ କ୍ରିଷ୍ଣା ତ ମୋର୍ ସାଙ୍ଗେ ଯିବା, ତ ବହୁତ ଖୁସ୍ ଲାଗୁଛେ। ତ ଏଇଟା ଦେଖୁନ୍, ଶାଗୁନ୍ ଗଛକେ ବି କିନି ଚତୁରେଇ ଦେଇଛନ୍, ମାନେ ବୁନ୍ଦ ନା କାଟି, ଖାଲି ପତର୍ ଡାଲ୍ ଯେନ୍ ଥିଲା ସେଟା ସବୁକେ ସଫା କରିଦେଇଛନ୍। ଆଉ ଏଇଟା କ୍ରିଷ୍ଣା ଆଉ ମା କରି ଇନ ବସିଥିଲେ, ତ ମୁଇଁ ବି ଆସିକିରି ବସିଗଲି। ଦେଖୁନ୍, ଏଇଟା କ୍ରିଷ୍ଣାର ଉତ୍ପାତ, ଏନ୍ତା କରସିନ ସେ। ଆଉ କିନି ତାରପରେ ଖାନା ପିନା ଦେବାର୍ ବି ଟାଇମ୍ ହେଇଯାଇଥିଲାନ, ଇହାଦେ 1 ବଜି ଯାଇଥିଲାନ। ତ ଖାନା ପିନା ବି ମୁଇଁ ତାହାକୁ କହେଲି, ଚାଲ ଖାଇ ପକାବ ବୋଲି। ତ ସେମାନେ ବି ଇଟା ଗୋଡ଼ ହାତ ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ କି ଆପଣମାନେ ସଭେ ଭଲରେ ଥିବେ। ବେଲେ ଏଛେନ୍ ଟାଇମ୍ ହଉଛେ 1 ବାଜବା, ଆଉ ଏଛେନ୍ ଆମର ଏଇଟା ଗୁଟେ ଆମର ଗଛ କଟା ଚାଲିଥିଲା, ମାନେ ଗଛ ମାନଙ୍କର ଯେନ୍ ଡାହି ମାନେ ଥିସି ସବୁ କାଟୁଛୁଁ। କାଏଁ ବହୁତ ଆମର ବାରି ଆଡ଼େ ବହୁତ ଗଛ ମାନେ ହେଇଛେ, ଦେଖୁଛନ୍, ଦେଖିଛନ୍ ବି। ବେଲେ କାଟୁଛୁଁ ଏଇଟା। ବେଲେ ଆଜକେ ତାକର୍ ଲାଗି ଖାନା ପିନା ବନଛେ। ଯେନ୍ ମାନେ କାମ କରି ଆଇଛନ୍, ଆମର ଘରର ଲୋକ କହ ତ କାମ କରି କାଣା ଆସିବେ କି, ତାକର୍ ଲାଗି ଇଟା ଖାନା ପିନା ବନେଇଛୁଁ। ଏଛେନ୍ ତନୁଜା ଏଇଟା ବାଢ଼ବେ, ଆଉ ତାକୁ ଏଛେନ୍ ଖାନା ପିନା ଦିଆଯିବା। ବେଲେ ଆପଣମାନଙ୍କୁ ସବୁ ଭିଡ଼ିଓ ସେୟାର କରମୁ। ଫ୍ରେଣ୍ଡସ୍, ଏଛେନ୍ ଏଇଟା ତାକୁ ବସବେ ଏଛେନ୍ ଖାନା ଖାଇବାର ଲାଗି। ଆଉ ଏଇଟା ସବୁ ସରି ଏଇଟା କରା ହଉଛେ। ତନୁଜା ତାକୁ ଗିଲାସ ଫିଲାସ ସବୁ ଏବେ ଦିଆ ହଉଛେ। ଆଉ ଆପଣମାନେ ଖାଇଲେନ କି ନି ଯେ? ଦେଖୁନ୍ ଏଟା। ଆଉ ସବଜି ବନଛେ ଆଜକା ସେମି ସବଜି, ଆଉ କାଁ ସବଜି? ଲାଲି ଭାଜି ଆଉ ସଲାଦ ଫଲାଦ କରି ଦିଆଯିବା। ତ ଆପଣମାନେ ବତାବେ ଆମର୍ ମହାରାଜର ବ୍ଲଗିଂ ଆପଣମାନଙ୍କୁ କେନ୍ତା ଲାଗଲା ଯେ। ଯେତେବେଲେ ବି ସେ ବ୍ଲଗ୍ କରବେ ନା, ତ ଗୁଟେ ଗୁଟେ ଏନ୍ତା କଥା କହେସନ୍ ଯେ କିନି ହସା ଲାଗ୍ସି, ଆଉ ହସି ଦେବ ବେଲେ ଫେର୍ ନାଇଁ ବନେ, ରିସ୍ମି ହେସନ୍ ମତେ, ମାନେ ହସୁଛନ୍ କହିକିରି। ମୋର୍ ଲେ ଗଇ। ତ ଦେଖୁନ୍, ଇନ ବସିଛନ୍ ଆଉ ନାନୀ ବି ଇଟା ଦେଇ ଦୁଆ ଲାଗୁଛନ୍। ଆଉ କ୍ରିଷ୍ଣା ଇ ଟାଇମ୍ରେ ଭାତ୍ ନାଇଁ ଖାଇଥିନ, ତାର୍ ବାପାକେ ମୁଇଁ କହୁଥିଲି ଖୁଏଇ ଖୁଆ ଦିଅ ଟିକେ ବୋଲି। ତ ଇନ କିନି ଭିଡ଼ିଓ କରୁଥିଲେ ଆଉ କହେଲେ, ତମକୁ ଆନମୁ କି ନି ହୋ ଆଜ୍ଞା କହ କହିକିରି, କାଁଜେ ବହୁତ ଲୋକ୍ ପସନ୍ଦ ନାଇଁ କରନ୍ ତ ବୋଲଥାନ୍ ବୋଲି, କାଁଜେ ନା ଆନ ତ ହୋ, ଆମକୁ ବି ଆନ ଭିଡ଼ିଓ ଥି କହୁଥିଲେ। ତ ହେଟା କଥାବାର୍ତ୍ତା ହଉଥିଲୁ ହସା କି ଯେଟା, ଆଉ କମେଡି ବି କରୁଥିଲେ, ଗୁଟେ ଗୁଟେ କଥା ଏନ୍ତା କହୁଥିଲେ ଯେ ବହୁତଟେ ହସା ଲାଗୁଥାଏ। ତ ଏଇଟା ଦେଖୁନ୍, ଖାଇ ବସଲେନ, ଆଉ ତାରପରେ ଆମେ ବି ଖାଇମୁ ପିଇମୁ, ଇମାନେ ଖାଇ ଖୁଆ ସାରବେ। ଆଉ ଆଜ୍ ଲେଟ୍ ହେଇଗଲା, 2-2:30 ବଜିଗଲା। ଆଉ କ୍ରିଷ୍ଣା କିନି ଶୁଇକିରି ଶୁଇକିରି 12:30, 1 ବଜେ ଆଡ଼କେ ଉଠିଥିଲା, ଯେନ୍ଥିର୍ ଲାଗି କି ମତେ କିନି ବିଲକୁଲ ଆଉ ଦ୍ୱିପହରେ ଶୁଇବାର୍କେ ଟାଇମ୍ ନାଇଁ ହେଲା, ବହୁତ୍ ଥକା ଲାଗୁଥିଲା। ତ ବାସ୍ ଇଟା ଥିଲା ଆଜିର ଭିଡିଓ, ରଖୁଛେଁ, ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। ଟାଟା।